ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼। ଦର୍ଶକ ବନ୍ଧୁ, ଆଜ୍ ଆମେ 2026 ମସିହାତି ଠିଆ ହେଇଗଲାନ। ଆଉ ଯେନ୍ତା କି କାଲି ଆମେ ଜିଲ୍ଲାର ପ୍ରତିଷ୍ଠା ଦିବସ ମନାଲା, ଆଉ ସମସ୍ତେ ସେଥିରେ ସାମିଲ ହେଲା। 79ତମ ପ୍ରତିଷ୍ଠା ଦିବସ ପାଳନ କରଲା ଦର୍ଶକ ବନ୍ଧୁ। ଆଉ ନିଶ୍ଚିତ ଭାବରେ ବହୁତ ବଢ଼ିଆ ସେ ପାଳନ ହେଇଛେ। ସେଟା 2 ଦିନ ପାଳନ ହେବା, 1 ତାରିଖ, 2 ତାରିଖ, ମାନେ 2 ତାରିଖ ଆଜ୍ ବି ପାଳନ ହେବା। କାଲ୍ ଉଦ୍ଘାଟନ ହେଲା ପ୍ରତିଷ୍ଠା ଦିବସର, ଆଜ୍ ଉଦଯାପନ ହେବା। ଦର୍ଶକ ବନ୍ଧୁ, ଇଟା ନୂଆ ବରଷ ହେ, ନିଶ୍ଚିତ ଭାବରେ ନୂଆ ସଂକଳ୍ପ ସହିତ ନୂଆ କାମ ଆମେ କର୍ମା। ଆଉ ଯେହେତୁ ଆଜ୍ ବରଷର ପ୍ରଥମ ଦିନ ହେ, ସେଥିର୍ ଲାଗି ଆମେ ଖାଲି ଭଲ୍ ଭଲ୍ କଥା କହେମା, କାହାକେ ଆଜ୍ ଗାଏଲ୍ ନି ଦଉଁ। ବାକି ତ ପଡ଼ିଛେ 360 ଦିନରୁ ଉର୍ଦ୍ଧ୍ୱ ଦିନ ଆମେ ବିଭିନ୍ନ ବିଷୟରେ ଆଲୋଚନା କର୍ମା, କିନ୍ତୁ ଆଜ୍ ପ୍ରତିଷ୍ଠା ଦିବସର ବିଷୟରେ ଆଲୋଚନା କର୍ମା। ଆଉ ଆଜ୍ ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ ଯେନ୍ତା ଗୁଟେ ସୁନ୍ଦରଗଡ଼ ଜିଲ୍ଲା ଆଦିବାସୀ ଅଧ୍ୟୁଷିତ ଅଞ୍ଚଳର ଆଦିବାସୀ ପିଲା ଏ, ଭୂଇଁଆ ଆଦିବାସୀ ସମ୍ପ୍ରଦାୟନୁ ବିଲଙ୍ଗ କରସି। ଆଉ ଆମର୍ ସୁନ୍ଦରଗଡ଼ର ଆଦିବାସୀମାନେ କେତେ ସରଲ ତ ଜାନିଛନ୍। ମୁଇଁ ହେଥିର୍ ଲାଗି ଶୁଦ୍ଧ ସୁନ୍ଦରଗଡ଼ିଆ ଯେନ୍ଟା ଘରେ ଆମେ କଥା ଲାଗୁଛୁଁ, ବାହାରେ ସାଙ୍ଗସାଥି ଥି କଥା ଲାଗୁଛୁଁ, ଛୁଆ ବେଲୁ ସ୍କୁଲ କଲେଜ ଥି ଯେନ୍ତା କଥା ଲାଗି ଆଇଛୁଁ ସାଙ୍ଗସାଥି ସାଙ୍ଗେ, ହେଇ ଭାଷାରେ କଥା ହେସି, ଆଜ୍ ବି ସେଇ ଭାଷାରେ କଥା ହେବି। ଆଉ ଯେନ୍ତା ଭାବ ବିହ୍ୱଳ, ଯେନ୍ତା ମୁଇଁ ଗୁଟେ ଭାବୁକ ଲୋକ୍ ଆଏ, ସେଣ୍ଟିମେଣ୍ଟାଲ ଯାହାକେ କହେସନ୍। ଆଉ ଆମେ ସବୁବେଲେ ଚାହେଁସୁଁ, ଆମେ ତ ପ୍ରକୃତିର ସହିତ ଯୁଡ଼ି ହେଇକରି ରହୁଛୁଁ ଆଦିବାସୀ ଲୋକମାନେ, ଆମେ ଜାନୁଛନ୍ ଆପଣମାନେ। ଆଉ ଆମେ ଚାହେଁସୁଁ ସବୁବେଲେ ଯେ ଆମର୍ ମା ମାଏଟ୍‌କେ ସମ୍ମାନ ମିଲୁ, ଆଉ ସେଥିର୍ ଲାଗି ଆମେ ପ୍ରୟାସ ଜାରି ରଖିଥିସୁଁ। ସୁନ୍ଦରଗଡ଼ ପ୍ରତିଷ୍ଠା ଦିବସ ବା ସୁନ୍ଦରଗଡ଼ ଦିବସ, ସେଇଟା ଗୁଟେ ମା'କେ ସମ୍ମାନ ଦେବାର୍, ମା ମାଏଟ୍‌କେ ସମ୍ମାନ ଦେବାର୍ ଗୁଟେ ଦିନ୍ ଏ। ଆଉ ଦର୍ଶକ ବନ୍ଧୁ, କାଏଲ୍ ମତେ ବହୁତ ଖୁସି ଲାଗଲା। ମୁଇଁ ନି କହିକିରି ରହି ନି ପାରବାର୍, କାଏଲ୍‌ନୁ କହୁଛେ। ମାନେ ଆମର୍ ସୁନ୍ଦରଗଡ଼ ଇତିହାସ ଥି, ମାନେ ହୁଏତ ମୁଇଁ ଯଦି ଭୁଲ ଥିବି, ତାକେ ରାଇଟ୍ କରବେ କମେଣ୍ଟ ମାଧ୍ୟମ ଥି ୟା ଯାହା ବି କହେବେ। ସୁନ୍ଦରଗଡ଼ ଇତିହାସ ଥି ଦର୍ଶକ ବନ୍ଧୁ, ସୁନ୍ଦରଗଡ଼ ଦିବସ ବା ପ୍ରତିଷ୍ଠା ଦିବସ ଯେଭେନୁ ପାଳନ ହେଇକରି ଆସୁଛେ, ଏଖେନ୍ ଯାଏ ଯେତେ ଥର ବି ଏନ୍ତା ଜାନୁଆରୀ 1 ତାରିଖ ପ୍ରତିଷ୍ଠା ଦିବସ ଲାଗି ରେଲି ହେଇଛେ, ଯେନ୍ତା ଆୟୋଜନ ହେଇଛେ, ଏନ୍ତା କେନ୍ସି ବରଷ ନି ହେଇ ଏତ୍କି ବଢ଼ିଆ ସାଂସ୍କୃତିକ ରେଲି। ନିଶ୍ଚିତ ଭାବରେ ମୁଇଁ କହେବି ଯେ କେଭେ ନି ହେଇ। ସୁନ୍ଦରଗଡ଼ିଆ ଆଦିବାସୀ ହିସାବରେ ବି କହୁଛେଁ, ସୁନ୍ଦରଗଡ଼ର ଅଧିବାସୀ ହିସାବରେ ବି କହୁଛେଁ, ଏତ୍କି ସୁନ୍ଦର କାଲ୍ ସେ ରେଲିଟା ହେଲା, ମାନେ ବହୁତ ଖୁସି ଲାଗଲା, ଅନ୍ତରାତ୍ମାନୁ କହୁଛେଁ। ଆଉ ଏଥିର୍ ଲାଗି ନିଶ୍ଚିତ ଭାବରେ ଜିଲ୍ଲା ପ୍ରଶାସନକେ ସାଧୁବାଦ ଦେଇ ପଡ଼ବା ଯେ ସେମାନେ ଏତ୍କି ସୁନ୍ଦର ରେଲିର ଆୟୋଜନ କଲେ। ଆମର୍ ଜିଲ୍ଲାର ମୁଖିଆ, ଜିଲ୍ଲାପାଳ, ଉପଜିଲ୍ଲାପାଳ, ଆମର୍ ପୋଲିସ ଏସପି, ଏଡିଏମ୍ ମାନେ, ଦୁଇ ଦୁଇଟା ଏଡିଏମ୍, ବିଭିନ୍ନ ବ୍ଲକର ବିଡିଓ ମାନେ, ତହସିଲଦାର ମାନେ, ଯେନ୍ ଯେନ୍ ମାନେ କାଲ୍ ରେଲିରେ ସାମିଲ ଥିଲେ, ଯେନ୍ ଯେନ୍ ମାନେ ନି ଥାଇ ବି ବିଭିନ୍ନ ଜାଗାନୁ ଟ୍ରୁପ୍ ପଠେଇଛନ୍, ସେମାନକେ ବହୁତ ବହୁତ ମାନେ ଧନ୍ୟବାଦ ଯେ ସେମାନେ ଆମର୍ ଆଦିବାସୀ ଲୋକର, ସୁନ୍ଦରଗଡ଼ିଆ ଆଦିବାସୀ ଲୋକର ସେଣ୍ଟିମେଣ୍ଟକେ ଏତେ ଗମ୍ଭୀରତାର ସହିତ ନେଲେ ଯେ ଆଦିବାସୀମାନେ ତ ପ୍ରକୃତି ସହ ଜଡ଼ିତ ଆଉ ମା ମାଏଟ୍‌କେ ସେମାନେ ବହୁତ ଭଲ୍ ପାଏସନ୍। ଆର୍ ନିଶ୍ଚିତ ଭାବରେ ସେମାନେ ଆମର୍ ମା ମାଏଟ୍‌କେ ସମ୍ମାନ ଦେଇ କାଜେ ଏତ୍‌କି ସୁନ୍ଦର ସାଂସ୍କୃତିକ ଶୋଭାଯାତ୍ରାର ଆୟୋଜନ କଲେ। ଦର୍ଶକ ବନ୍ଧୁ, ମାନେ ପ୍ରଶଂସା କରି କରି ଲୋକ୍ ଥକି ଯିବେ, ହୁଏତ ମୁଇଁ ବି ଥକି ଯିବି। କେତେ ଶବ୍ଦ କହେବି, କେତେ ସମୟ କହେବି? ଅନଲିମିଟେଡ୍ ଶବ୍ଦ, ଅସୀମିତ ଶବ୍ଦ, ମାନେ ଶବ୍ଦ କମ୍ ପଡ଼ିଯିବା ଶବ୍ଦକୋଷରେ, ଯେନ୍ତା କି ଧନ୍ୟବାଦର ପାତ୍ର ଆତ୍ ଆମର୍ ଜିଲ୍ଲା ପ୍ରଶାସନ। କାଲ୍ ବହୁତ ଖୁସି ଲାଗଲା ଦର୍ଶକ ବନ୍ଧୁ। ଆମେ ତ ସମସ୍ତଙ୍କେ ୱେଲକମ୍ କରାହେଇଥିଲା ପ୍ରଶାସନ ଆଡ଼ୁ। ମୁଇଁ ନିଜେ ବି ଭିଡ଼ିଓ ମାଧ୍ୟମରେ ୱେଲକମ୍ କରିଛେଁ। ଆପଣ ଦେଖୁନ୍ ଯେ ପାର୍ଟି, ଧର୍ମ, ବର୍ଣ୍ଣ ନିର୍ବିଶେଷରେ ଆପଣମାନେ ସମସ୍ତେ ଆସୁନ୍, ଯେନ୍‌ମାନେ ସୁନ୍ଦରଗଡ଼ିଆ, ଯେନ୍‌ମାନେ ସୁନ୍ଦରଗଡ଼େ କାମ କରୁଛନ୍, ସମସ୍ତେ ଆସୁନ୍, ମିଲିକିରି ପାଲନ କର୍ମା। ଆସ୍ଲେ, ବହୁତ ଲୋକ୍ ଆସ୍ଲେ, ବହୁତ ଲୋକ୍ ନି ଆସି, ତାଙ୍କର୍ ଇଚ୍ଛା ଏ। କାଏଲ୍ ଭବାନୀ ଭୋଇ ବି ଆସିଥିଲେ, ଉପବାଚସ୍ପତି, ନିଶ୍ଚିତ ଭାବରେ ସେ ସୁନ୍ଦରଗଡ଼ିଆ, ସେ ବି ସାମିଲ ହେଲେ, ବାକିମାନେ ସାମିଲ ହେଇ ନି ପାରଲେ, ଆଗାମୀ ଦିନ ଥି ମେ ବି ସାମିଲ ହେବେ। ଆମର୍ ପୌରପାଳିକାର ଚେୟାରମ୍ୟାନ୍ ତନୟା ମିଶ୍ର, ଆମର୍ ବୋହୂ, ସେ ବି ସାମିଲ ହେଲେ। କାଏଲ୍ ତ ନୂଆ ବରଷ ଥି ମା ସମଲେଇ ବି ମତେ ଆଶୀର୍ବାଦ ଦେଲେ, ଆମର୍ ବୋହୂ, ଚେୟାରମ୍ୟାନ୍ ବୋହୂ ବି ମତେ ଆଶୀର୍ବାଦ ଦେଲେ, ମୁଡ଼୍ ଛୁଇଁକିରି। ନିଶ୍ଚିତ ଭାବରେ ମୋର୍ ଉନ୍ନତି କାମନା କରିଥିବେ। ସେଥିର୍ଲାଗି ତାଙ୍କେ ବହୁତ ବହୁତ ଧନ୍ୟବାଦ ଯେ ସୁନ୍ଦରଗଡ଼ ଦିବସର ରେଲିରେ ଆସିକିରି ସାମିଲ ହେଲେ, ସକାଲୁ ସନ୍ଧ୍ୟା ଯାଏ ପ୍ରୋଗ୍ରାମରେ ବି ରହେଲେ, ଆଜ୍ ବି ରହେବେ କହିକିରି ଆଶା ଅଛେ। ଦର୍ଶକ ବନ୍ଧୁ ମାନେ, ଜିଲ୍ଲା ପ୍ରଶାସନ କାଏଲ୍ ଯେନ୍ ପ୍ରକାର ରେଲିରେ ସାମିଲ ହେଲା, ଆପଣଙ୍କର ଜିଲ୍ଲାପାଳ ଦେଖୁନ୍, ମାନେ ପୁରା ସୁନ୍ଦରଗଡ଼ିଆ ଆଦିବାସୀ ବନି ଯାଇଥିଲେ। ମାନେ ରେଲିର ମଙ୍ଗ ଧରିଥିଲେ, ସବୁନୁ ଆଗେ ଆଗେ ଚାଲୁଥିଲେ। ମାନେ କେତେ ବଢ଼ିଆ ସୁନ୍ଦର ହିସାବରେ ମାନେ ସେ ରେଲିର ଆୟୋଜନ କରିଥିଲେ ଆଉ ନିଜେ ବି ସେ ରେଲିର ପାର୍ଟ ହେଇଯାଇଥିଲେ। ଆପଣ ଉପଜିଲ୍ଲାପାଳ ବି ମ୍ୟାଡ଼ାମ ନିଜେ ବୁଲୁଥିଲେ। ମୋର୍ ଯେନ୍ଟା ମନ୍ ଥି ଆସୁଛେ ଦର୍ଶକ ବନ୍ଧୁ, ମୁଇଁ କହି ଦଉଛେଁ କାଏଲ୍ନୁ, ମାନେ ମୋର୍ ମନ୍ ଥି ଥିଲା, ମତେ ଏତ୍କି ଖୁସି ଲାଗୁଛେ, ମୁଇଁ ହେଥିର୍ଲାଗି ଆପଣଙ୍କର୍ ସାମ୍ନା ଥି କଥା ରଖୁଛେ। ଯେନ୍ତା ଜିଲ୍ଲାପାଳ ପୁରା ଆଦିବାସୀ ବାଗିର୍ ଦିଶୁଥିଲେ, ହେନ୍ତା ଆପଣ ଦେଖୁନ୍, ଆମର୍ ଏସପି ମ୍ୟାଡ଼ାମ ବି ଆମର୍ ସୁନ୍ଦରଗଡ଼ିଆ ଆଦିବାସୀ ବାଗିର୍ ଦିଶୁଥିଲେ ପୁରା। ମାନେ ବିଭିନ୍ନ ଅଞ୍ଚଳ, ସୁନ୍ଦରଗଡ଼ ଜିଲ୍ଲା ତ କେତେ ବଡ଼୍ ଅଛେ, ଆପଣମାନେ ଦେଖୁଛନ୍, ବିଭିନ୍ନ ଜାଗାରେ ଆମେ ଯାଉଛୁଁ, ଦେଖୁଛୁଁ, ମାନେ କାଏଲ୍ କେହି ଗୁଟେ ବାହାରିଆ ସୁନ୍ଦରଗଡ଼ ବାହାରର୍ ଲୋକ୍ ବାଗିର୍ ନି ଦିଶୁଥାଇ, ଯେତ୍କି ଅଫିସର ବୁଲୁଛନ୍। ଆମର୍ ଉପଜିଲ୍ଲାପାଳ ମ୍ୟାଡ଼ାମ, ମାନେ ଟିପିକାଲ ଯଦି କହି କାଜେ ଗଲେ, ମାନେ ଆମର୍ ଇନର୍ ଅଗ୍ରିହେନ୍ ଟୁକେଲ୍ ଛୁଆ ବାଗିର୍ ପୁରା ଦିଶୁଥିଲେ। ଗୁଟେ ଆଇଏଏସ୍ ଅଫିସର ଦେଖୁନ୍, ଆମର୍ ସେଣ୍ଟିମେଣ୍ଟ ସାଙ୍ଗେ କେନ୍ତା ଯୁଡ଼ି ଗଲେ, ତାଙ୍କର୍ ଏନ୍ତା ଭେଷଭୂଷା ହେଲେ ଯେ ପୁରା ଆମର୍ ସୁନ୍ଦରଗଡ଼ିଆ ବାଗିର୍ ଜନା ପଡ଼ଲେ। ମାନେ ସେମାନେ ଗୁଟେ ବାହାରିଆ ଲୋକ୍ ଆନ୍ତ କହିକିରି ମାନେ କାଏଲ୍ ଅନୁମାନ କରି ନି ହଉଥାଇ କି ଯେନ୍ ମ୍ୟାଡ଼ାମ ଆଇଏଏସ୍ ପ୍ରୋବେସନରେ ବି ଅଛନ୍, ସେ ମ୍ୟାଡ଼ାମ ବି ଗୁଟେ ଆମର୍ ଆଦିବାସୀ ଅଞ୍ଚଳର ଟୁକେଲ୍ ବାଗିର୍ ଦିଶୁଥିଲେ। ଆଉ ଗୁଟେ ଆଇଏଫଏସ୍ ଅଫିସର ବାବୁ ବି ଥିଲେ, ସେ ବି ଆମର୍ ପୁରା ମାନେ ଆଦିବାସୀ ହିସାବରେ ପୁରା ଦିଶୁଥିଲେ, ସେ ପ୍ରକାର ବେଶଭୂଷା ହେଇକିରି ଆଇଥିଲେ। ଯେନ୍ତା ବିଭିନ୍ନ ଆପଣଙ୍କର ଅତିରିକ୍ତ ଜିଲ୍ଲାପାଳ ମାନେ ବି ପୁରା ସାମିଲ ହେଇକିରି, ମାନେ ମୁଇଁ କହିକେ ଚାହୁଁଛେଁ ଯେ ସେମାନେ ଏତ୍କି ସୁନ୍ଦରଗଡ଼ିଆ ଦିଶୁଥିଲେ ଯେ ଆମେ ନିଜେ ସୁନ୍ଦରଗଡ଼ିଆ ହେଇକିରି ଆମ୍କେ ଟିକେ କମ୍ ଲାଗୁଥିଲା ଯେ ଆଏଜ୍ ଆମେ କମ୍ ସୁନ୍ଦରଗଡ଼ିଆ ହେଇଯାଇଛୁଁ କାଁ, ଇମାନେ ଅରିଜିନାଲ୍ ସୁନ୍ଦରଗଡ଼ିଆ ଆନ୍ତ କାଁ, ପୁରା ଇ ପ୍ରକାର ଫିଲ୍ ହଉଥିଲା। ଆଉ ହେଥିର୍ଲାଗି ବହୁତ ଖୁସି ଲାଗ୍ଲା। ଆଉ କାଏଲ୍ ମୁଇଁ ଦେଖଲି ପ୍ରଶାସନର ଲୋକମାନେ, ଯେତ୍କି ଲୋକ୍ କହେଲି, ମୁଖ୍ୟ ଲୋକମାନେ, ବିଡିଓ ମାନେ ହଉନ୍ କି ଜିଲ୍ଲାପାଳ ନୁ ଉପଜିଲ୍ଲାପାଳ, ଅତିରିକ୍ତ ଜିଲ୍ଲାପାଳ, ତହସିଲଦାର, ସମସ୍ତେ ମାନେ ସାଂସ୍କୃତିକ ଶୋଭାଯାତ୍ରାକେ ଏତ୍କି ଉପଭୋଗ କରୁଥିଲେ ଲୋକମାନଙ୍କର ସହିତ, ଲୋକମାନଙ୍କର ସାଙ୍ଗେ ମିଶିକିରି। ମାନେ ଇତାରନୁ ଆଉ ବଡ଼୍ ଜିନିଷ୍ ସୁନ୍ଦରଗଡ଼ ଆଉ ଏଖେନ୍ ଯାଏ ତ ନି ହେଇ, ଆଗାମୀ ଦିନ ଥି ହେବା କି ନି ହେବା ସେଟା ତ ମୁଇଁ ଗ୍ୟାରେଣ୍ଟି ଦେଇ ନି ପାରେ। କିନ୍ତୁ ଯଦି ପ୍ରଶାସନର ଲୋକମାନେ ଆମର୍ ସୁନ୍ଦରଗଡ଼ର ଆଦିବାସୀ ଲୋକମାନଙ୍କର ସାଙ୍ଗେ ଏତ୍କି ବଢ଼ିଆ ମିଶିକିରି ରହିଯିବେ ହେଲେ, ନିଶ୍ଚିତ ଭାବରେ ତାଙ୍କର ଯେତେବେଳେ ଟ୍ରାନ୍ସଫର ଫ୍ରାନ୍ସଫର ହେବା, ହମକେ ବହୁତ ଦୁଃଖ ଲାଗ୍ବା। ଏଖେନ୍ ଯେତ୍କି ବଢ଼ିଆ ଟିମ୍ଟେ ଅଛନ୍ ଜିଲ୍ଲାପାଳର, ମାନେ କେତେ ବଢ଼ିଆ ଟିମ୍ଟେ ଅଛନ୍। ସବୁ ଜିନିଷ୍କେ ଯିଏ ତଦାରଖ କରୁଛନ୍ ଡାଇରେକ୍ଟ ଆମର୍ କଲଚରାଲ ଅଫିସର, ଆମର୍ DIPRO madam, Nandini Mundari ମ୍ୟାଡ଼ାମ, ସେ ବି ପୁରା ଲାଗି ପଡ଼ିଥିଲେ ଶୋଭାଯାତ୍ରାକେ କେନ୍ତା, ପ୍ରତିଷ୍ଠା ଦିବସକେ କେନ୍ତା ସଫଳ କରାବାର୍ ଲାଗି। ତାଙ୍କର ବହୁତ ବଡ଼ ଅବଦାନ ଅଛେ। କାଏଲ୍ ତ ତାଙ୍କର ମୁଡ଼୍ ବି ଦୁଖଉଥିଲା, କିନ୍ତୁ ହେଲେ ବି ସକାଲନୁ ରାତି 10 ବଜେ ତକ୍ ସେ ଠିଆ ହେଇକରି ରହେଲେ। ଭାବୁନ୍ ତାଙ୍କର କେନ୍ତା ଡେଡିକେସନ୍, ଆମର୍ ସୁନ୍ଦରଗଡ଼ର ଲୋକମାନଙ୍କର ସେଣ୍ଟିମେଣ୍ଟକେ ସମ୍ମାନ ଜଣେଇକରି। ଦର୍ଶକ ବନ୍ଧୁ, ହମର୍ କିଛି କମି ରହିଥିଲା, ଆମର୍ ଲୋକମାନେ ସେ ହିସାବରେ ସାମିଲ ହେଇ ନି ପାରଲା ସାଂସ୍କୃତିକ ଶୋଭାଯାତ୍ରାରେ। କିଏ କିଏ ସାମିଲ ନାଇଁ ହେଇ, ଆମେ ଆଜ୍ ସେତାର କଥା ନି କହୁଁ ଦର୍ଶକ ବନ୍ଧୁ, ନୋ ନେଗେଟିଭିଟି। ଆଜ୍ ଆମେ ଭଲ୍ କଥା ଲାଗ୍ମା, ଯେନ୍ଟା କି ଜିଲ୍ଲାପାଳର ଟିମ୍ କେତେ ବଢ଼ିଆ କାମ କରିଛନ୍। ଏସପି ମହୋଦୟ ଯେନ୍, ତାଙ୍କର୍ ଟିମ୍ କେତେ ବଢ଼ିଆ କାମ କରିଛନ୍। ସମସ୍ତେ ଏତ୍କି ସୁଚାରୁ ରୂପେ ପ୍ରତିଷ୍ଠା ଦିବସକେ ପାଳନ କଲେ, ମାନେ ବହୁତ ଖୁସି ଲାଗଲା। କାଲ୍ ପୁଲିସ ବ୍ୟବସ୍ଥା ତ ଏତ୍କି ବଢ଼ିଆ ଥିଲା, ମାନେ ବିଶ୍ୱାସ ନି କରବେ, ମାନେ ଇଭିନ୍ ମତେ ବି ନି ଛାଡୁଥାଇ ଭିତରକେ, କି ଆମର୍ ଉପଜିଲ୍ଲା, ସରି, ଆମର୍ ଅତିରିକ୍ତ ଜିଲ୍ଲାପାଳ ମହୋଦୟକେ ବି, ତାଙ୍କର୍ ଗାଡ଼ିକେ ବି ନି ଛାଡୁଥାଇ। କେନ୍ ମୁର୍ମୁ ଆଜ୍ଞା ମନା କରିଛନ୍, ଆମେ କୌଣସି ଗାଡ଼ି ନି ଛାଡୁ କହିକିରି, ଆମର୍ ଶୌଚାଳୟ ପାଖେ, ବସ୍ ଷ୍ଟାଣ୍ଡ ପାଖେ ଯେନ୍ ଗେଟ୍ ଅଛେ, ସେନେ ଅଟକେଇଥିଲେ। ମାନେ ଭଲ୍ ଆଏ, ଆମେ ଇଟା ଆପଣ ନେଗେଟିଭ୍ ହିସାବରେ ନି ନଉ। ମାନେ କେତେ ବଢ଼ିଆ ଆରେଞ୍ଜମେଣ୍ଟ ସବୁ କରାଯାଇଥିଲା। ହେସି ବଡ଼ ବଡ଼ ପ୍ରୋଗ୍ରାମ ଥି ନିଶ୍ଚିତ ଭାବରେ ଆମେ ସେଥିର୍ ଲାଗି କାହାକେ ଦାୟୀ ନି କରବା, ଆମେ ଇଟା ଆପ୍ରିସିଏସନ୍, ଆମେ ସେ ହିସାବରେ ଆପଣ ନଉ, ଏପ୍ରିସିଏଟ୍ କରାଯାଉଛେ କଥାକେ। ଦର୍ଶକ ବନ୍ଧୁ, ସମସ୍ତେ ଆସଲେ ବଢ଼ିଆ। ଖାଲି ଗୁଟେ କଥା କହେବି, ଆମର୍ ଜିଲ୍ଲାର ବଡ଼ ଭାଇ, ଆମର୍ ବଡ଼ ଭାଇ, ଆମର୍ ବଡ଼ ଆଦିବାସୀ ନେତା ଜୁଏଲ ଓରାମ ଆଜ୍ଞା, ଜୁଏଲ ଭାଇ ବି ଯଦି କାଲ୍ ପଲେଇ ଆଇଥିତେ, ଏତ୍କି ବଢ଼ିଆ ଲାଗିଥିତା, ଆମର୍ ରେଲିଟା ଆହୁରି ବଢ଼ିଆ ହେଇଯିତା। ହଁ, ତାଙ୍କର୍ ପାର୍ଟିର, ତାଙ୍କର୍ ବଦଲା ଆମର୍ ଗିରୀଶ ଦଦା ଆଇଥିଲେ, ନିଶ୍ଚିତ ଭାବରେ ସେ ସାଙ୍ଗେ ସବୁଆଡ଼େ ବୁଲଲେ, ଏକା ସାଙ୍ଗେ ମିଶିକିରି ବୁଲଲୁ, ବହୁତ ବଢ଼ିଆ ଲାଗଲା। ଆହୁରି ବିଜେପିର ଭାଇମାନେ ଆସବେ କହିକିରି ଚେୟାର ବ୍ୟବସ୍ଥା କରାଯାଇଥିଲା, କିନ୍ତୁ କିଛି କମ୍ ଆସଲେ। ଆଜ୍ ଆହୁରି ଆସୁନ୍ କହିକିରି ବି ଆମେ କହେମା। ଦେଖୁନ୍, ଆମର୍ ଜିଲ୍ଲାର ସେବା କରିକା ଯେ କେନ୍ କେନ୍ ନୁ ଅଫିସର ମାନେ ଆଇଛନ୍, ଦୁସରା ଦୁସରା ରାଜ୍ୟ ନୁ ଅଫିସର ମାନେ ଆଇଛନ୍, ଆଉ ଆମର୍ ସାଙ୍ଗେ ମିଶି ଯାଇଛନ୍ କାଏ। ଦର୍ଶକ ବନ୍ଧୁ, ଆମେ ବି ସେ ହିସାବରେ ସୁନ୍ଦରଗଡ଼ ପ୍ରତିଷ୍ଠା ଦିବସରେ ସାମିଲ ହେବାର କଥା ଯେ। ବିଭିନ୍ନ ରାଜ୍ୟ ନୁ ଆସିକିରି, ବିଭିନ୍ନ ଜିଲ୍ଲା ନୁ ଆସିକିରି ସରକାରୀ ଅଫିସର ମାନେ ସୁନ୍ଦରଗଡ଼ିଆ ଆଦିବାସୀ ଯଦି ହେଇଯାଉଛନ୍, ଆଉ ଆମର୍ ମା ମାଏଟ୍କେ ସମ୍ମାନ ଦେଇକା ଯେ ଆଗଭର ହେଇଯାଉଛନ୍, ବେଲେ ଆମେ କାଁଜେ ପଛେ ରହେମା ଦର୍ଶକ ବନ୍ଧୁ? ଆଜ୍ ସମସ୍ତେ ଆସୁନ୍, ସାମିଲ ହଉନ୍। ଯେନ୍ତା ପ୍ରଶାସନ ରିକ୍ୱେଷ୍ଟ କରୁଛେ, ଆସୁନ୍ ସମସ୍ତେ ମିଶିକିରି ଜିଲ୍ଲା ପ୍ରତିଷ୍ଠା ଦିବସକେ ପାଳନ କର୍ମା କହିକିରି। କାଲ୍ ଏତ୍କି ବଢ଼ିଆ ଲାଗଲା, ଯେତ୍କି ଅଫିସର ମାନଙ୍କର ମୁଇଁ ନାଁ ନେଲି, ଆହୁରି ବି ଅଫିସର, ଅଧା ଲୋକକେ ତ ମୁଇଁ ନି ବି ଚିହ୍ନିଥିବି, ସମସ୍ତେ ଯେନ୍ ସାମିଲ ହେଇଥିଲେ, ଗୁଟେ କାଲ୍ ନୂଆ ଜିନିଷ୍ ତ କହେବି, ଗୁଟେ ବଢ଼ିଆ ଦେଖିକା ଯେ ମିଲଲା, ସବୁ ଅଫିସର ମାନଙ୍କର ପିଏସ୍ଓ ମାନେ ସାଇଡ୍ ସାଇଡ୍ରେ ଥିଲେ। ମାନେ କେହି ଏନ୍ତା ପାଖେ ନି ଥାଇ ଯେ ତାଙ୍କେ ଲୋକ୍ ନୁ ଦୂରେ ରଖବା କହିକିରି। ଲୋକମାନେ ମନ ଭରିକିରି ସମସ୍ତଙ୍କର ଅଫିସର ମାନକେ ସାଙ୍ଗେ ପାଇକିରି, ନିଜର ଗହଣରେ ପାଇକିରି ତାଙ୍କ ସାଙ୍ଗେ ସେଲଫି ବି ଉଠେଇଛନ୍। ମୁଇଁ ତ ମାନେ ବିଶ୍ୱାସ ନି କରବେ ଆପଣମାନେ ଦର୍ଶକ ବନ୍ଧୁ, ଯେନ୍ତା ଏସପି ମ୍ୟାଡ଼ମ୍ ମହୋଦୟା, ସେ ଏତ୍କି ସୁନ୍ଦରଗଡ଼ିଆ ବାଗିର୍ ଦିଶୁଥିଲେ, ସୁନ୍ଦରଗଡ଼ିଆ ଆଦିବାସୀ ବାଗିର୍ ଦିଶୁଥିଲେ ଯେ ମୁଇଁ ତାଙ୍କେ ଘଣ୍ଟେ 2 ଘଣ୍ଟାଟେ ସମଲେଇ ମନ୍ଦିରନୁ ପ୍ରାୟ ଇଆଡ଼େ ମେନ୍ ରୋଡ୍ ତକ୍ ଆସବାର୍ ତକ୍ ରେଲି, ମୁଇଁ ତାଙ୍କେ ରେକଗ୍ନାଇଜ୍ କରି ନି ପାରୁଥିଲି। ସେ ଏସପି ଆନ୍ତ କହିକିରି ଆମର୍ ସୁନ୍ଦରଗଡ଼ିଆ ଲୋକ୍ ଆନ୍ତ ମୁଇଁ ଭାବୁଥିଲି। ପଛେ କେତେବେଲେ ଗୁଟେ ତାଙ୍କର୍ ପିଏସ୍ଓ ସାଙ୍ଗରେ କଥା ହେବାର୍ ମୁଇଁ ଦେଖଲି, ବେଲେ ତାନୁ ମୁଇଁ ରେକଗ୍ନାଇଜ୍ କରିପାରଲି, ମନେ ପଡ଼ଲା ଯେ ଆମର୍ ଇଟା ତ ଏସପି ମହୋଦୟ ଆନ୍ତ କହିକିରି। ମାନେ ଇ ପ୍ରକାର ମାନେ ସେମାନେ ମିଶି ଯାଇଥିଲେ ଆମର୍ ସାଙ୍ଗେ। ଏନ୍ତା ଦିନ୍ ଆଉ କେଭେ ମିଲବା ଭାଗ୍ୟରେ ଭଗବାନ ଜାନେ। କିନ୍ତୁ ଆମେ ତ ଚାହେମା ଯେ ଇ ଅଫିସର ମାନେ ସବୁଦିନ ଆମର୍ ସାଙ୍ଗେ ହେନ୍ତା ମିଶିକିରି ଥାଉନ୍, ଆମର୍ ସେଣ୍ଟିମେଣ୍ଟକେ ବୁଝୁନ୍, ଆମର୍ ଲାଗି କାମ୍ କରୁନ୍। ଦର୍ଶକ ବନ୍ଧୁ, ଆପଣମାନେ ସମସ୍ତେ ଜାଣିଛନ୍, ଆମେ ଆଦିବାସୀ ଲୋକ୍, ଆଦିବାସୀ ଅଧ୍ୟୁଷିତ ଅଞ୍ଚଳ, ଆଦିବାସୀ ଅଧ୍ୟୁଷିତ ଜିଲ୍ଲାର ଲୋକ୍, ପୁରା ସମସ୍ତେ ଜାଣିଛନ୍ ସୁନ୍ଦରଗଡ଼ିଆ ଆଦିବାସୀ ମାନେ କେତେ ସରଳ ଲୋକ୍ ଆନ୍। ଆଉ ସେଇ ସରଳତା କାଏଲ୍ ଜିଲ୍ଲା ପ୍ରଶାସନର ବିଭିନ୍ନ ଅଧିକାରୀ ଦେଖାଲେ, ହେଥିର୍ ଲାଗି ସେମାନେ ଆମର୍ ସୁନ୍ଦରଗଡ଼ିଆ ଲୋକ୍ ସାଙ୍ଗେ ମିଶିଗଲେ ପୁରାପୁରି। ତାଙ୍କେ ଯେତ୍କି ଧନ୍ୟବାଦ ଦେଲେ ବି ବହୁତ କମ୍ ଏ। ମୁଇଁ ତ ବ୍ୟକ୍ତିଗତ ହିସାବରେ କହେବି ଯେ ଯେନ୍ତା ଆପଣଙ୍କର ମନେ ଥିବା, ଯେନ୍ମାନେ ଧାର୍ମିକ ଲୋକ୍ ଆଁ, ଦ୍ୱାପର ଯୁଗରେ ସୁଦାମା ଯେନ୍ତା ଶ୍ରୀକୃଷ୍ଣର ସାଙ୍ଗ ଥିଲେ, ଆଉ ଛୁଆ ବେଲେ କେତେ ସାଙ୍ଗ ହଉଥିଲେ ଆପଣ ଜାନୁତ୍। ଆଉ ଶ୍ରୀକୃଷ୍ଣ ଯେତେବେଳେ ରାଜା ହେଇଗଲେ, ସେତେବେଳେ ସୁଦାମାର ଘର୍ ବୁଲି କାଜେ ଗଲେ, ନି, ନି, ସରି, ବୁଲି କାଜେ ନି ଯାଇ, ସୁଦାମା ଯେତେବେଲେ ଶ୍ରୀକୃଷ୍ଣ ନେକେ ଗଲେ, ତାଙ୍କର ପତ୍ନୀ ଯେତେବେଲେ ବହୁତ ଜୋର କଲେ, ତମର ବନ୍ଧୁ ତ ଏତ୍କି ଧନୀ ଲୋକ୍ ଆଁ, ତାଙ୍କ ଯାଉଁ ଭେଟିକିରି ଆସବେ କହିକିରି, ବେଲେ ସୁଦାମା ଭେଟି କାଜେ ଗଲେ। ଆପଣମାନେ ସେ ପ୍ରକରଣ ପୁରା ଜାନିଛନ୍, ମୁଇଁ ଡାଇରେକ୍ଟ ମୁଦ୍ଦାକେ ଯାଉଛେଁ। ଆଉ ସୁଦାମା ସେତେବେଲେ ଘରେ ତ ତାଙ୍କର କିଛି ନି ଥାଇ, ଗରିବ ଲୋକ୍ ଥିଲେ, କିଛି ଚାଉଲକେ ଭାଜିକିରି ତାଙ୍କର ପତ୍ନୀ ଦେଇଥିଲେ ସୁଦାମାକେ, ତମର ସାଙ୍ଗକେ ଭେଟ୍ ଦେବ କହିକିରି। ଆଉ ସୁଦାମା ଡରେ ସେ ରାଜଭବନ ନି ଢୁକଲେ ଯେ ଚାଉଲ ଧରିକିରି ଗଲେ, ଲାଜ ଲଜନିଆ ହେବି କହିକିରି ଲାଜେ ଗୁଟେ ନି ଥିସି କାଁ, ସେଟା ପଲେଇ ଆସୁଥିଲେ। ଶ୍ରୀକୃଷ୍ଣ ଜାନଲେ ଆଉ ଦୌଡ଼ି ଦୌଡ଼ି ଆସଲେ, ସେ ସବୁ ବି ଆପଣ ଜାନିଛନ୍। ଆଉ ତାଙ୍କେ ଯେନ୍ ଚାଉଲ ଦେଇଥିଲେ ଖାଇ କାଜେ ଭାଜଲା ଚାଉଲ, ସେ ଚାଉଲ ଖାଇକିରି ସେ କେତେ ଖୁସି ହେଇଗଲେ। ପରବର୍ତ୍ତୀ ସମୟ ଥି ଯେତେବେଲେ ସେ ସୁଦାମାର କଥା ଶୁନଲେ, ମା ଲକ୍ଷ୍ମୀ ସାଙ୍ଗେ ଯେତେବେଲେ ଶ୍ରୀକୃଷ୍ଣ ଥିଲେ, ମାନେ ସୁଦାମାର ଦୁଃଖ ଦେଖିକିରି ସେ ଗୁଟେ ଗୁଟେ ମୁଠା ଚାଉଲ ଯେନ୍ ଶ୍ରୀକୃଷ୍ଣ ଖାଇଥିଲେ, ତାର୍ ମୂଲ୍ୟ ଦେଇ କାଜେ ସାରା ସଂସାର ହାରି ଯିବାର ଲାଗି ବାହାରିଥିଲେ। ଦର୍ଶକ ବନ୍ଧୁ, ଆପଣଙ୍କର ସେ ପ୍ରକରଣ ମନେ ଥିବା। ହେନ୍ତା ମୁଇଁ ବ୍ୟକ୍ତିଗତ ଭାବରେ କହୁଛେଁ। ଦର୍ଶକ ବନ୍ଧୁ, ଟିକେ ଇନେ ଉଲ୍ଟିଆ ଅଛେ। କାଏଲ୍ ମାନେ ଏତ୍କି ଖୁସି ଲାଗଲା, ମାନେ ଜିଲ୍ଲା ପ୍ରଶାସନର ଲୋକମାନେ ଏତ୍କି ବଢ଼ିଆ କାମ କଲେ, ମାନେ ମୁଇଁ ତ ତାଙ୍କର ଚିର ଋଣୀ ହେଇଗଲି। ଜିଲ୍ଲାପାଳ ହଉନ୍ କି ଉପଜିଲ୍ଲାପାଳ କି ଏସପି ମହୋଦୟା କି ଆମର ଅତିରିକ୍ତ ଜିଲ୍ଲାପାଳ ଦୁଇଟା ପଟ୍ଟନାୟକ ଆଜ୍ଞା ଆଉ ମାଝୀ ଆଜ୍ଞା, ଆମର ତହସିଲଦାର, ଆମର ସଦର ବିଡିଓ, ଟାଙ୍ଗରପାଲି ବିଡିଓ, ଆଉ ବିଭିନ୍ନ ଅଧିକାରୀ ଥିଲେ, ମୁଇଁ ନି ଜାନି, ସମସ୍ତଙ୍କର ମୁଇଁ ଋଣୀ ହେଇଗଲି ଯେ ସେମାନେ ଆମର ମା ମାଏଟ୍‌କେ ଏତ୍କି ସମ୍ମାନ ଦେଲେ କହି। ମୁଇଁ ବ୍ୟକ୍ତିଗତ ହିସାବରେ କହେବି ଦର୍ଶକ ବନ୍ଧୁ, ଯେନ୍ତା ସୁଦାମା ପ୍ରକରଣ ମୁଇଁ ଶୁନାଲି, ସୁଦାମା କୃଷ୍ଣ, ଯଦି କେଭେ ଇ ଅଫିସର ମାନକେ, ମୋର୍ ନେ ତ କିଛି ହେନ୍ତା ନି ନ, ଆପଣ ଜାନୁଛନ୍ ମୁଇଁ ବେକାରୀ ସମସ୍ୟା, ଆଦିବାସୀ ଲୋକ୍ ଆମନେ କାଣା ଆମେ ଦେଇପାରମୁ। କେଭେ ଯଦି ଦରକାର ପଡ଼ବା ଦର୍ଶକ ବନ୍ଧୁ, ମୁଇଁ ତ ମୋର୍ କଲଜା ଖଣେ ବି ଅଫିସର ମାନକେ ଦେଇଦେବି, ମୋର୍ କିଡନୀ ବି ଦେଇଦେବି, ମୋର୍ ଆଁଖ୍ ବି ଦେଇଦେବି। ମୁଇଁ ଏତ୍କି ମୋର୍ ମନ୍ ଭିତରୁ କହୁଛେଁ, ଆପଣ ଭିଡିଓର ଟିଆରପି ହିସାବରେ ମୁଇଁ ନି କହେବା, କିନ୍ତୁ ଏତ୍କି ଖୁସି ଲାଗଲା ଦର୍ଶକ ବନ୍ଧୁ, ଯେ ମୋର୍ ଜୀବନ ବି ହାରିଦେଲେ ବି, ମାନେ କାଏଲ୍ ଯେନ୍ ପ୍ରକାର ଶୋଭାଯାତ୍ରାକେ ହଉ କି ଆମର୍ ଜିଲ୍ଲା ପ୍ରତିଷ୍ଠା ଦିବସକେ ସେମାନେ ଯେ ପ୍ରକାର ସଫଳ କରିଛନ୍, ସେଥିର୍ ଲାଗି ମୋର୍ ଜୀବନ ଉତ୍ସର୍ଗୀକୃତ କରିଦେଲେ ବି, ଯେନ୍ତା କହେଲି ମୋର୍ ଅଙ୍ଗ ବି ଦେଇଦେଲେ ବି, ତାଙ୍କେ ଯଦି କେଭେ ଦରକାର ପଡ଼ବା, ଭଗବାନ କରୁ ହେନ୍ତା ନି ହଉ ସେମାନଙ୍କର ସାଙ୍ଗେ, କିନ୍ତୁ ଯଦି ଦରକାର ପଡ଼ଲେ ମୁଇଁ ସେତ୍କି ଦୂର ବି ତାଙ୍କର୍ ସେବା କରବାର୍ ଲାଗି ବାହାରି ଯିବି। ମୁଇଁ ମୋର୍ ଜୀବନକେ ଧନ୍ୟ ମାନବି ଯେ ମୁଇଁ ସେ ଅଫିସର ଘରର୍ କିଛି କାମ୍ ଥି ଲାଗି ପାରଲି। କାଁଯେ କି ସେମାନେ ମୋର୍ ମା ମାଏଟ୍ର ସମ୍ମାନ ଲାଗି କାଲ୍ କିଲୋମିଟର କିଲୋମିଟର ଚାଲିଛନ୍। ଖାଲି ଚାଲିଛନ୍ କହିକିରି ନି ଦର୍ଶକ, ତାଙ୍କର୍ ଚାକରି ବଚାବାର୍ ଲାଗି ନି କି ଆମକେ ଦେଖେ ହେଗା ଯେ ନି। ଆମେ ଦେଖୁଛୁଁ, ବାର ଲୋକକେ ଜାନୁଛୁଁ, ତାଙ୍କର୍ ମନ୍ ଭିତରେ କାଣା ଅଛେ। ସେମାନେ କାଲ୍ ଯେନ୍ ମିଶିଗଲେ ଆମର୍ ସାଙ୍ଗେ, ଯେନ୍ ସୁନ୍ଦରଗଡ଼ିଆ ହେଇଗଲେ, ସେମାନେ ମତେ ଘିନି ପକାଲେ ଦର୍ଶକ ବନ୍ଧୁ। ଆଉ ବେଶୀ କିଛି ନି କହେ ଦର୍ଶକ ବନ୍ଧୁ, ଆଜ୍ ଉମା ଆସୁଛନ୍, ଉମା ବାରିକ, ଉମାକାନ୍ତ ବାରିକ। ଆପଣ ଯେତ୍କି ମାତ୍ରାରେ ପାରୁଛନ୍, ଆସୁନ୍, ସାମିଲ ହେଇଯାଉନ୍ ସୁନ୍ଦରଗଡ଼ ପ୍ରତିଷ୍ଠା ଦିବସର ଉଦଯାପନୀ ଉତ୍ସବରେ। ସମସ୍ତେ ମିଶିକିରି ନାଚ୍ମା ଗାଏମା। ସେ ଅଫିସର ମାନକେ ବି ମୁଇଁ କହେବି, ସମସ୍ତେ ଆସୁନ୍। ଯେନ୍ତା ସକାଲେ କାଲ୍ ସୁନ୍ଦରଗଡ଼ିଆ ହେଇଯାଇଥିଲେ, ଆଏଜ୍ ବି ଆମେ ସୁନ୍ଦରଗଡ଼ିଆ ହେଇଯାଉ। ଆଉ ସମସ୍ତେ ମିଶିକିରି ନାଚିକିରି ଗାଉଁ, ଆଉ ଆମର୍ ପ୍ରତିଷ୍ଠା ଦିବସ ଉଦଯାପନ କରୁଁ। ଆପଣମାନେ ଯଦି ଭାବୁଛନ୍, ଜେନ୍ଜି ଜେନେରେସନ୍ ଯେନ୍ ଅଛନ୍, ସେଲଫି ବାଲେ ହଉନ୍ କି ଫଟୋ ବାଲେ, ତାଙ୍କରନୁ ଟିକେ ପରହେଜ ଯଦି ଅଛେ, ଆପଣ ଚାହୁଁଛନ୍ ଟିକେ ପବ୍ଲିକ ନି ହେବାର୍ କଥା ବୋଲେ, ସେମାନକେ ବି ଆମେ ଫଟୋ ରିଲ୍ସ ବନେଇକେ ଯେ ମନା କର୍ମା, କିନ୍ତୁ ସମସ୍ତେ ସାମିଲ ହଉଁ। ଯେନ୍ତା ସକାଲେ କାଲ୍ ସାମିଲ ହେଲା, ଆଜ୍ ବି ସମସ୍ତେ ମିଶିକିରି ଇ ପ୍ରତିଷ୍ଠା ଦିବସକେ ସରାମା ଦର୍ଶକ ବନ୍ଧୁ। ଆଜ୍ ଏତ୍କି କହେବି, ଭିଡ଼ିଓ ଭଲ୍ ଲାଗୁଛେ, ଲାଇକ୍ କରୁନ୍, ସେୟାର କରୁନ୍। ମତେ ସପୋର୍ଟ କରିକେ ଚାହୁଁଛନ୍ ହେଲେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ଆଉ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ ଗୁଟେ ଆଦିବାସୀ ଲୋକ୍, ସୁନ୍ଦରଗଡ଼।